ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଜ୍ ଆସୁନ୍ ଦେଖମା, ଜାନମା, ଗାଈମାନଙ୍କର୍ ଲାଗି କେନ୍ତିକରି ଦାନା ବନାମା, କେନ୍ତିକରି ଭଲ୍ ଖାନା ଦେଇପାରମା। ଆମର୍ ଡାଏରୀ ଫାର୍ମରେ ଫିଡ଼ିଂଟା ବହୁତ ଜରୁରୀ ଏ। କିଏ ବି ନୂଆ ଡାଏରୀ ଫାର୍ମ ଷ୍ଟାର୍ଟ କରବାର୍ ଚାହୁଁଛନ୍ କି କରିଛନ୍ ବେଲେ ଆସୁନ୍ ଜାନମା ସେ ବାବଦରେ କିଛି। ଏଟା ପହଲା ମକାଟା ଧଲା ହେଲା। ତାର୍ ଉପରେ ଏଟା ଦେଖୁଛନ୍ ଅଟାର ଚୋକଡ଼, ଯେନ୍ଟା ଗାଈମାନଙ୍କର୍ ଲାଗି ବହୁତ ଜରୁରୀ ଏ। ତାଙ୍କର୍ ଦେହେ ଲାଗ୍ସି ଚୋକଡ଼ରେ, ଚୋକଡ଼ ହେଥିର୍ଲାଗି ବହୁତ ଇମ୍ପୋର୍ଟାଣ୍ଟ ଏ। ଏଟା ଜାଗାଟା କମ୍ ଅଛେ ଆମର୍ ପାଖେ ବୋଲି ଏଟା ଅଧା ଅଧା ବସ୍ତା କରି ଏଟା ବନାସୁଁ ଦାନାଟା। ଏଟା କପାର ଖଲି ଏ, କପା ଯେନ୍ ରୁଆ। ତାରପରେ ଦେଖୁଛନ୍, ଏଟା ଚନାର ଛାଲି ପଡ଼ିଛେ ଉପରେ। ତାରପରେ ମୁଗ୍ ଡଲା ହେବା, ମୁଗ୍ର କଟିଂ, ଯେନ୍ଟା ଆମେ ଖାଏସୁଁ ମୁଗ୍, ତାର କଟିଂ। ଦେଖୁଛନ୍ କେତେ ବଢ଼ିଆ ମୁଗ୍ ଅଛେ। ଜାଗାଟା କମ୍ ହେଇଯିବାରୁ ଅଧା ଅଧା ବସ୍ତା କରି ଦୁଇଥର କରିକି ମିଲାସୁଁ ଏଟା। ତାର୍ ଉପରେ ଫେର୍ ଚନାର ଦିଆହେଲା ଏଟା ଦେଖୁନ୍। ଚନାର ଛାଲି ଦିଆ ହେଇଥିଲା ପହେଲା, ତା ତଲେ ଦେଖୁଛନ୍ ଦିଶୁଛେ, ଏ ଚନା କଟିଂ ଏ। ଚନା ପିସ୍ ପିସ୍ ହେଇଛେ, ପୁରା ପାଉଡର ନାହିଁ। ଚନାର କଟିଂଟା ଏବେ ପକା ହେଲା। ଏଇଟା ଆପଣଙ୍କର ସୋରଷୋ ଖଲି, ସୋରଷୋର ପିରୁଆ ଯେନ୍ଟା କହେସୁଁ, ଏଇଟା ପକା ହଉଛେ। ଏଇଟା ବି ଗାଈମାନଙ୍କର ଲାଗି ବହୁତ ଜରୁରୀ ଏ। ଥଣ୍ଡା ମାସେ ଟିକେ ବେଶୀ ମାତ୍ରାରେ ଦେବେ, ବଡିଟା ଗରମ ରହେବା ବୋଲି। ଖରା ମାସେ ଟିକେ କମ୍ ଦେବେ। ଖଲିରେ ଆମର ପ୍ରୋଟିନ୍ ଅଛେ, ଖଲି ମାତ୍ରା ଯେତେ ଦେଇ ପାରମା ହେତିକି ବଢ଼ିଆ ଏ। ଦେଖୁନ୍, ଗୋଟେ ମୁଗ୍ ଢଲା ହେଇଛେ, ଏଇଟା ଆଉ ଗୋଟେ ମୁଗ୍ ଢଲା ହେଲା। ଦୁଇ ପ୍ରକାରର ମୁଗ୍ ଢଲା ୟୁଜ୍ କରାହେଲା। ତାର ଉପରେ ଫିର୍ ଥିଲା ଆପଣଙ୍କର ଚନାର ଥିଲା। ଏଇଟା ଗୋଟେ ଲେଣ୍ଡି ଦାନା। ଏଇଟା ଗୋଟେ ଆପଣଙ୍କର ମିଲ୍କ ମୁଗ୍ର ଗୋଟେ ମିଲ୍କ ମଲାଇର ଏଇଟା ଗୋଟେ ଟେଷ୍ଟ ଆସ୍ବା ବୋଲି ଗାଈମାନଙ୍କର ଲାଗି ଢାଲି ଦେସୁଁ। ଏଥି କାଣା କି ସେ ଗୁଡ଼୍ ଫୁଡ଼୍, ନୁନ୍ ସବୁ ପଡ଼ିଛେ। ଆଉ ନୁନ୍ ଦେସୁଁ ଆମେ ଅବଶ୍ୟ ତାର ରେସିଓ ହିସାବେ, କୁଇଣ୍ଟାଲ ହିସାବେ। ବାକି ଯେ ଟେଷ୍ଟ ଆସ୍ବା ବୋଲି ଗୋଟେ ଲେଣ୍ଡି ପକେଟ୍ଟେ ମିଶେଇ ଦେସୁଁ। ଏଇଟା ଆପଣଙ୍କର ଦେଖୁଛନ୍ ଆମର ଧାନର ଯେନ୍ କୁଣା, ସେ କୁଣା ଦିଆ ହଉଛେ ଏଇଟା। ଏନ୍ତିକି ସବୁ ପ୍ରକାରର ଘିନିକରି ନିଜେ ଆମେ ଦାନା ବନାସୁଁ। ଦେଖୁଛନ୍ କୁଣା ଏଇଟା। ତାପରେ ଫେର୍ ମକା ଦିଆହେଲା, ତଲେ ମକା ଦିଆହେଇଥିଲା, ଫେର୍ ଉପରେ ମକା ଦିଆହେଲା। ଠିକ୍ ସେ ମିକ୍ସ ହେଇପାରବା ବୋଲି ଟିକେ ଟିକେ କରାହଉଛି। ଦେଖୁନ୍ କେତେ ପାଲିସ୍ ମକା ଏ ପୁରା। ସବୁ ଦିଆହେଲା, ତାପରେ ମିଶା ହଉଛେ ଦାନାକେ। ଜାଗାଟେ କମ୍ ହଉଛେ, ଏନ୍ତିକରି ଆମେ ଦୁଇଥର କରସୁଁ, ଦୁଇଥର କରିକରି ଦାନାଟା ମିଲାସୁଁ। ମିଲେଇକରି ବସ୍ତା ମାନକୁ ଭରିକରି ଆମେ ରଖସୁଁ ଏଇଟା। ଏଇଟା ଆମର୍ 7 କୁଇଣ୍ଟାଲର ଦାନା ଆମର୍ ଆବଶ୍ୟକ ଏ, ଆମର୍ ଗାଈମାନଙ୍କର୍ ଲାଗି 7 କୁଇଣ୍ଟାଲ ଦାନାଟା ଆନସୁଁ। କେନ୍ଟା କେତେ ମାତ୍ରାରେ ଆନବାର୍ କଥା ସବୁ ଆମେ ସେ ହିସାବେ ଆନସୁଁ। କେନ୍ଟା କେତେ ପରସେଣ୍ଟ, ଖଲି କେତେ ପରସେଣ୍ଟ, ଚୋକଡ଼ କେତେ, ମକା କେତେ। ଯଦି ଆପଣମାନେ କେହି ବି ଚାଷୀମାନେ ଯଦି ଦାନା ବନାବାର୍ ଲାଗି ଚାହେଁବେ, ଜାନବାର୍ ଲାଗି ଚାହେଁବେ ବେଲେ ତଲେ ଡିସ୍କ୍ରିପସନ୍ ବକ୍ସରେ ନମ୍ବର ଥିବା, ଫୋନ୍ କରିପାରବେ, ଆପଣଙ୍କୁ ଡିଟେଲ୍ସ ବତେଇ ପାରମୁ। ଦାନାକେ ଏନ୍ତି ସେ ମିଲା ହେବା। ଏଟା ଗୁଟେ ଭାଗ ଏ, ଆଉ ଥରେ ଫେର୍ ଆପଣ ଆମକୁ ଜାଗା କମ୍ ହେଲେ ଆଉ ଥରେ କରବାର୍ ପଡ଼୍ସି। ପୁରା ଭଲ୍ ଭାବେ ମିଲେଇକିରି ସବୁ ଏନ୍ତା ମିଲିଯିବା, ଏନ୍ତା ବସ୍ତା ମାନକୁ ଭରା ହେସି, ରଖା ହେସି, ଷ୍ଟକ୍ କରାହେସି। ତାର୍ ଦ୍ୱାରା କାଣା ହେବା, ଗାଈ ମାନେ ଗୁରସ୍ ଭଲ୍ ଦେବେ, ତାର୍ ହେଲ୍ଥ ଭଲ୍ ରହେବା। ବଢ଼ିଆ ଜିନିଷ୍ ପାଇବେ ଖାଇବାର୍ ଲାଗି। ଆଉ ଆପଣ ମାର୍କେଟରୁ ବନାଲାଟା ଘିନି ଆନବେ, ସେଥି କାଣା ପଡ଼ିଛେ କାଣା ନାଇଁ ଆପଣ ଜାନି ନାଇଁ ପାରନ୍। ନିଜେ ବନାବେ ବେଲେ ଆପଣ ଜାନିପାରବେ କେନ୍ଟା କେତେ ମାତ୍ରାରେ ଆପଣ ପକେଇ ପାରବେ ପଚରେଇକରି। କିଛି ଜାନବାର୍ ଲାଗି ଚାହିଁବେ ବେଲେ ଡେସ୍କ୍ରିପସନ୍ ବକ୍ସରେ ନମ୍ବର ଥିବା, ଯୋଗାଯୋଗ କରିପାରବେ। ଏଇଟା ସବୁ ଗାଈର ଦାନା ମାନେ ବୁତରା ହେଇଛେ ରାତିନୁ। ଯେନ୍ ଗାଈ ଯେତେ ଖାଏବା ତାର୍ ହିସାବେ ସମସ୍ତଙ୍କର୍ ଲାଗି। ଏଇଟା ସକାଲୁ କୁଟିରେ ସାନିକରି ଦାନାକେ ମିକ୍ସ କରିକି ଟବ୍ରେ ତାଙ୍କର୍ ଟାଙ୍କି ମାନଙ୍କୁ ପକାଏସି।